ହ୍ୟାଲୋ ଏଭ୍ରିୱାନ୍, ବଡ଼ମାନକେ ନମସ୍କାର, ସାନମାନକେ ବହୁତ ସାରା ଆଶୀର୍ବାଦ, ଜୟ ଜଗନ୍ନାଥ। ଆମର ସବୁ ୟୁଟ୍ୟୁବ ଫ୍ୟାମିଲି ମେମ୍ବର ମାନକେ ମାନେ ମକର ସଂକ୍ରାନ୍ତିର ହାର୍ଦ୍ଦିକ ଅଭିନନ୍ଦନ ଆଉ ଶୁଭେଚ୍ଛା। ଦେଖୁନ୍ ଆମର ବାବୁ କେନ୍ତା କରୁଛେ, ସବୁବେଲେ ସେ ତାର ମାନେ ମୁଇଁ ଟିକେ ମାନେ ସୁଟ୍ କରମି ବେଲେ ଆସିକରି ହାଜର। ହ୍ୟାପି ମକର ସଂକ୍ରାନ୍ତି କହିଦେ। ନି କହି ଜାନି। କହି ଜାନବୁ, କାହେଲେ ନି ଜାନୁ? Bye bye, see you, Tata. ପଲେଇ ଗଲାନ। ଆଉ ଆଜି ମୁଇଁ ମକର ସଂକ୍ରାନ୍ତିରେ କାଣା କାଣା କରୁଛେ ସେଟା ଆପଣମାନଙ୍କର ସାଙ୍ଗେ ସେୟାର କରମି। Bye bye, see you, Tata. ବେଲେ କିନି ମୁଇଁ ଗାଧି ସାରିଲା ପରେ କିନି ପହେଲା କିନି ମାନେ ପକ୍ଷୀମାନକେ ଚାଉଲ ପାଣି, ଯେନ୍ଟା ମୋର୍ ଫାର୍ଷ୍ଟ ଡ୍ୟୁଟି, ଗାଧି ସାରିଲା ପରେ କି ଗାଧଲା ଆଗରୁ ସକାଲୁ ଯେନ୍ ଦିନ ଯେନ୍ତା କରସି। ଆଉ ସେ ଦେଖୁନ୍, ସକାଲୁ କିନି ପୁରା ଆଜି ବର୍ଷା ବର୍ଷା ପାଗ କରିଥିଲା। ଏଇଟା ତ 3 ଦିନ 4 ଦିନ ହେଲାନ ବର୍ଷା, 3 ଦିନ 4 ଦିନ। ହଁ, ପୁରା ସୋମବାର ଦିନରେ ବାବୁ, ପୁରା ଆଜି ହେଲାନ ଶୁକ୍ରବାର। ଆଜି ଟିକେ ଟିକେ ଖରା କରୁଛେ। ନାଇଁ, ଆଜି ଇହାଦେ ଟିକେ ଟିକେ ଖରା କରୁଛେ, ଦେଖି ଦେଖ, ଟିକେ ଖରା କଲାନ ଇହାଦେ ନା। ଆଜି କିନି ମକର ସଂକ୍ରାନ୍ତି ବୋଲିକିରି ବଡ଼ି ପୋହରୁ ଗାଧି ଦେଲି ବେଲେ ଅନ୍ଧାର ଅନ୍ଧାର ହେଇଥିଲା ଯେ ଗାଧବାର ଆଗରୁ ଚାଉଲ ପାଏନ୍ ନି ଦେଇ ନ ପାରା ମାନିକି, ବେଲେ ଗାଧି ଗୁଧା ସାରିଲି ଆର୍ ଇଟା ଦେଇ ଦଉଛେଁ। ଆଉ ଉପରୁ ଏକା ସାଙ୍ଗେ ସବୁ କାମ କରି କରି ତଲକେ ଯାଏସିନ, ମାନେ ପୂଜା କାମ କରବାର୍ ଲାଗି। ଉପରେ ପାରାମାନଙ୍କୁ ଚାଉଲ ପାଏନ୍ ଦେଇ ଦେସି ଆଉ ଉପରେ ଗଧା ବୁଡ଼ା କରି କରି ତଲକେ ଯାଏସି, ତାପରେ ପୂଜା ପାଠ କରସି। ଆଉ ଯେନ୍ ଦିନ କିନି ପାସରି ପୁସରା ହେଇଯିବା ବେଲେ କିନି ପୁରା ପସ୍ତେ ଲାଗି ଯାଏସି। ଆହା, ପାରାମାନେ ଆଜ୍ ପଗଲି ଗଲେ ଗା ଭୁକେ ମେତାନ୍ ଲାଗ୍ସି। କାଁ କରବେ, ମନୁଷ୍ ଜୀବନ ତ ଟିକେ ପସ୍ତେ ଲାଗ୍ସି, ଯେନ୍ଟା ହେଲା ନି ହେଲା। ଦେଖୁନ୍ ପୁରା କିନି କେନ୍ତା ପାରାମାନେ ପୁରା ଏଇଟା କିନି ଜୁଗିଛନ୍। ଆଃ, ଆଃ। ଆଃ, ଆଃ, ଆଃ। ଆଃ, ଆଃ। ଆଉ ବର୍ଷା ବର୍ଷି ହଉଥିଲେ ତ ପାରାମାନକେ ଜୀବଜନ୍ତୁକେ ଆଉ ଟିକେ ଗୁଲଗୁଲା ଲାଗ୍ସି, ଶୀତେ କାକରେ ବିଚିରେ କେନୁ ଥିବେ ମେତା ଲାଗ୍ସି ମତେ। ମୋର୍ ସବୁ ନିତ୍ୟକର୍ମ ସରିଗଲାନ, ବନ୍ଢା ଚତ୍ରା, ଗଧା ପଧା ସବୁ। ତାପରେ କିନି ଏଟା ଖିଚଡ଼ି ଭୋଗ ଟିକେ ଇଆଡ଼େ ବସେଇଦେମି, ଆଉ ସିଆଡ଼େ ପୂଜା କରମି ବେଲେ ଇଆଡ଼େ ତାର ତାର ଖିଚଡ଼ି ହେଇଯାଉଥିବା, ଆଉ ମକର ଚାଉଲ ବନେଇକରି ତାପରେ ଭୋଗ ଲଗାମି। ଏଟା କିନି ପାଣିରେ ମହାଲକ୍ଷ୍ମୀ ଗୁଧାବାର୍ ଲାଗି ଅଏଁଲା ଆଉ ଗଙ୍ଗା ଜଳ ଟିକେ ଦେଇଦେଲି। ଆଉ ସଂକ୍ରାନ୍ତି ବୋଲିକିରି ହଳଦୀ ନି ଦିଅନ୍ ଆମର୍ ଆଡ଼େ, ଆପଣମାନଙ୍କର ଆଡ଼େ କେନ୍ତା କରସନ୍ ଯେ କମେଣ୍ଟ କରି କରି ବତାବେ। ଆଉ ଦେଖୁନ୍ କେତେ ବଡ଼ ବଡ଼ ଫୁଲ୍ ଫୁଟିଛେ, ଏଇଟା କିନି ଆନି ଦେଇଥିଲେ ମୋର୍ ମଝିଆ ନାନୀ। ଆଉ ଏଇଟା ସେ ଆମର୍ ପାଖର୍ ନାନୀ ଘରୁ ବି ଫୁଲ ଫୁଲା, ଅଏଁଲା ଡାଳ, ଦୁବ ସବୁ ଆନିଛେ। ଆମର୍ ଘରେ ଫୁଟଲେ ବି ଟିକେ କମ୍ ଫୁଟସି କିନି। ଦେଖୁନ୍, ମୋର୍ ପୂଜା ପାଠ କିନି ଏଇଟା ସରିଗଲାନ, ମାନେ ବାଳ ଭୋଗ ମହାପ୍ରଭୁଙ୍କୁ ଦେଇ ସାରିଲିନ, ଆଉ ପୂଜା କରିଦେଲିନ। ପୂଜା କଲାଟା ଟିକେ ସେୟାର କଲେ କିନି ପୂଜା କଲା ବେଲେ ଟିକେ ଭଲ୍ ନାଇଁ ଲାଗେ, ହେଥିର୍ ଲାଗି ଏଇଟା ପୂଜା ପୂଜି କରି କରି ତାପରେ ଏଇଟା ଆପଣମାନଙ୍କୁ ଭଗବାନଙ୍କର ଟିକେ ଦର୍ଶନ କରେଇଦେସି ବୋଇଲି ମକର ସଂକ୍ରାନ୍ତି ଦିନ। ଆଉ ଆମେ କିନି ମହାଲକ୍ଷ୍ମୀ ଗୁଧେଇ କରି, ତାର୍ ମାନେ ଖିରି ଖିଚୁଡ଼ି ଭୋଗ ଦେସୁଁ, ଯାର୍ ଯେନ୍ଟା ସୁବିଧା ହେଲା। ପହେଲା ବାଳ ଭୋଗ ଦେଇକରି ତାପରେ ଖିଚୁଡ଼ି ଆଉ ତାର୍ ମାନେ ମକର ଚାଉଲ ଭୋଗ ଲଗାସୁଁ। ଏଇଟା ମା ବୃନ୍ଦାବତୀଙ୍କୁ ବି ପୂଜା କରିଦେଲିନ। ଇହାଦେ କିନି ମୁଇଁ ଏଇଟା ମକର ଚାଉଲ ବନାମି। ମକର ଚାଉଲ ବନାବାର୍ ଲାଗି କିନି ଅରୁଆ ଚାଉଲକେ ପୂର୍ବ ଦିନ ମାନେ ଆଘର ଦିନ ସନ୍ଧ୍ୟାରେ ବୁତରେଇ ଦେଇଥିସି। ଆଉ ଏଇଟା ସକାଲୁ ଧୁଇ ଧୁଆ କରି ଚାଉଲକେ ରେଡି କରିଦେଲିନ। ଏଇଟା ଗୁଟମରିଚ ଗୁଣ୍ଡ, ଏଇଟା କିନି ଗୁରସ୍କେ ଫୁଟେଇକରି ଅଟେଇ ଦେଇଛେଁ। ଏଇଟା କଦଲୀକେ କାଟି ଦେଇଛେଁ, ଆଉ ଆଖୁ ବା କୁସେରକେ କାଟି ଦେଇଛେଁ ଛୋଟ ଛୋଟ କରି, ଆଉ ପେଡ଼ାକେ କୁରି ଦେଇଛେଁ, ଅଦାକେ ବି କୁରି ଦେଇଛେଁ। ଇହାଦେ ଗୁରସ୍ରେ କିନି ଚାଉଲକେ ଦେଇଦେମା, ଅରୁଆ ଚାଉଲ, ବାସ୍ନା ଚାଉଲ ହେଲେ ଟିକେ ବଢ଼ିଆ ଲାଗ୍ସି, ନାହେଲେ ସାଧା ଚାଉଲରେ ବି ଭଲ୍ ଲାଗ୍ସି। ଆମେ କିନି ମାନେ ମୋର୍ ମା ଘରେ ବି ଯେନ୍ ମନ୍ଦିର୍ ଅଛେ, ଆମେ ସେନୁ ରାଶି ବି ଦଉଥିଲୁ, ରାଶିକେ ତାର୍ ମାନେ ଚୁରି କରି ଦଉଥିଲୁ, ବାକି ଇନ ନି ଦେବାର୍। ଇନ ତାର୍ ମାନେ ସଂକ୍ରାନ୍ତି ଦିନ ନି ଖାନ୍ ବଲସନ୍ ବେଲେ ହେଥିଲାଗି ଇନ ନି ଦେବାର୍। କୁସେରକେ ଦେଖୁନ୍ କେନ୍ତା ଛୋଟ ଛୋଟ କରି କାଟି କରି ଦଉଛେଁ। କନ୍ଦା ବି ଦେସୁଁ, କାଜୁ, କିସମିସ୍, ଇଲାଚି, ଯେତେ ନିଜେ ଦେଇପାରମା ସେନ୍ତା ହେବା। ଏଇଟା ଗୁଟମରିଚ ଗୁଣ୍ଡ ଦେମି। ତାପରେ କିନି ସବୁକେ ମୁଇଁ ଇହାଦେ ଚିଟକି ଦେମି। କନ୍ଦାକେ ବି କିନି ଛୋଟ ଛୋଟ କରି କାଟି କରି ଦେଲେ ବି ବହୁତ ବଢ଼ିଆ ଲାଗ୍ସି। ତାପରେ କିନି ମୁଇଁ ନଡ଼ିଆ ଟିକେ କୁରିଦେମି ଆଉ ଦେଇଦେମି। ସବୁ ନଡ଼ିଆ ନି କୁରେ ବୋଲୁନ୍ ତ, ଟିକେ ଯାକର କୁରମି। ଗ୍ରାଇଣ୍ଡିଙ୍ଗ କରିଦେଲେ ବି ଭଲ୍ ହେସି ଯେ, ମୁଇଁ ଫେର୍ କେତେ ତାର୍ ମାନେ ଗ୍ରାଇଣ୍ଡିଙ୍ଗ କରିଥିମି ବେଲେ କୁରିଦେଲି। ଇହାଦେ ସବୁ ଦେଇକରି ମିକ୍ସ କରିଦେମା। ଆଉ ଯାର୍ ଇଚ୍ଛା ଲାଗ୍ବା କିନି ଗୁଡ଼ ବି ଦେଇପାରବେ, ଯାର୍ ଇଚ୍ଛା ଲାଗ୍ବା ଚିନି ବି ଦେଇପାରବେ। ବାକି ମୁଇଁ କିନି ଏଥିରେ ଚିନି ବ୍ୟବହାର୍ କରସି। ଦେଖୁନ୍, ଆମର୍ କେତେ ସୁନ୍ଦର ପୁରା କିନି ମକର ଚାଉଳ ପ୍ରସ୍ତୁତ ହେଇଗଲା। ଏଥିରେ କିନି ଇହାଦେ ଆମେ ଚିନି ଟିକେ ଦେଇଦେମା। ମୁଇଁ କିନି ଚିନି ତାର୍ ମାନେ ଦୁକାନୁ ଆନଲେ କି କିନି ମାନେ ଯେତେ ଦରକାର ରଖିଦେସି ଆର୍ ଟିକେ ଅଲଗା ରଖିଦେଇଥିସି, ଯେନ୍ଟା କି ସଫା ଲାଗ୍ସି, ତାର୍ ମାନେ ଅଲଗା ଟିକେ ରଖିଦେଇଥିଲେ ପୂଜା ପାଠରେ ସେଟା କାମ୍ ଦେସି, ଆଉ ନି ହେଲା ବେଲେ ବି କାମ୍ ଦେବା ସେଟା। କିନ୍ତୁ ଲଟକା ହେଇଗଲେ ତ ଆମେ ସେଟା ବ୍ୟବହାର କରି ନି ପାରୁଁ, ହେଥିର୍ଲାଗି ମୁଇଁ ଇଟା ଅଲଗା ରଖିଦେଇଥିସି। ସବୁକେ ମିକ୍ସ କରିଦେମି ଆଉ ତାପରେ କିନି ମହାପ୍ରଭୁଙ୍କୁ ଭୋଗ ଲଗେଇଦେମି। ମୋର୍ ଖିଚୁଡ଼ି ବି ରେଡ଼ି ହେଇଗଲାନ। ଆମର୍ ଆଡ଼େ କିନି ମାନେ ସଂକ୍ରାନ୍ତି ବୋଲିକିରି ଖିଚୁଡ଼ିରେ ବି ହଳଦୀ ନି ଦିଅନ୍, ଅଲଗା ଆଡ଼େ ଦଉଥିବେ ବି ବୋଲୁନ୍ ତ। ଆଉ ଯେ ଚାହେଁବେ ମିଠା ଖିଚୁଡ଼ି କରବେ, ଯେ ଚାହେଁବେ ଲୁଣିଆ ଖିଚୁଡ଼ି କରବେ। ମୁଇଁ ମିଠା ଖିଚୁଡ଼ି କରିଛେଁ। ଓମ୍ ଆଚମନ ସ୍ୱାହା, ଆଚମନ ସ୍ୱାହା, ଆଚମନ ସ୍ୱାହା। ଓମ୍ ନମୋ ମୁଖବାସ, ଓମ୍ ମୁଖବାସ ସମର୍ପୟାମି। ଆଜି ମକର ସଂକ୍ରାନ୍ତି, ସମସ୍ତଙ୍କେ ମକର ସଂକ୍ରାନ୍ତିର ହାର୍ଦ୍ଦିକ ଅଭିନନ୍ଦନ, ଶୁଭେଚ୍ଛା। ଆଉ ଆଜି ତ ଇଟା ମୁଇଁ ଆମ୍ବିଳ ରାନ୍ଧିଛେଁ, ସବୁ ଅରୁଆ ପାଗ ହେଇଛେ। ଆଉ ଅରୁଆ ପାଗ ଭାତରେ କିନି ଆମ୍ବିଳ ଟିକେ ନି ହେଲେ ଭଲ୍ ନି ଲାଗେ। ଆଉ ବନ୍ଧାକୋବି ତରକାରୀ କରିଛେଁ, ଏକଦମ୍ ସାଧା, ନୁନ୍, ହଲ୍ଦି, ମିର୍ଚା ଗୁଣ୍ଡ ଟିକେ ଦେଇକରି ମ୍ୟାଗି ମସଲା ଟିକେ ପକେଇ ଦେଇଛେଁ। ଆଉ ଶୀତ୍ ମାସେ କିନି ବନ୍ଧାକୋବିକେ ଏନ୍ତା ସାଧା ସନ୍ତୁଲି ଦେଲେ ବି ବହୁତ୍ ବଢ଼ିଆ ଲାଗ୍ସି। ଅରୁଆ ଚାଉଲ୍ ଯେତେବେଲେ ରାନ୍ଧ୍ମା କିନି, ପୁରା ଏନ୍ତା ପାଣି ଖୁଲୁ ଖୁଲୁ ଫୁଟୁଥିବା ବେଲେ କିନି ଭାତ୍ଟା ଭଲ୍ ହେସି। ଆଉ ହ୍ୟାଲୋ ଗାଇସ୍, ନମସ୍କାର, ଜୟ ଜଗନ୍ନାଥ। ମାନେ କେନ୍ତା ଅଛନ୍? ଆଜି ମୋର୍ ମା ଟିକେ ବୋଲେ ତ ଖାଇଦେବ ସମସ୍ତେ। ଇହାଦେ କିନି ମୁଇଁ ଇଟା ସନ୍ଧ୍ୟା ଆଳତି ଦେଇକରି କିନି ମହାପ୍ରଭୁଙ୍କର ସବୁ ଫୁଲ ମାନେ କାଢ଼ିଦେମି। ଆଉ ଏନ୍ତା କହେସନ୍, ଶୁନିଛେଁ ଯେ ମାନେ ଫୁଲ ଥିଲେ କିନି ଭଗବାନ ଭଲ୍ କରି ଶୁଇ ନି ପାରନ୍ ବୋଲିକିରି ଶୁନିଛେଁ। ହେଥିର୍ ଲାଗି ସବୁ ଫୁଲ ମାନେ କାଢ଼ିଦେମି। ବାକି ଶୀତ୍ ମାସେ ନା ଫୁଲ୍ ମାନେ ପୁରା ଫ୍ରେଶ୍ ଫ୍ରେଶ୍ ଥିସି ଯେ କାଢ଼ବାର୍ ଲାଗି ଇଚ୍ଛା ବି ନି ଲାଗେ।